ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଜି ଦିନ ହେଇଗଲାନ ରବିବାର ଆଉ ତାରିଖ ହେଇଗଲାନ କେତେ ତାରିଖ? 14 ତାରିଖ। ଶୋ ନି ହେବା। 14 ତାରିଖ। ତ ଦେଖୁନ୍, ଆମର୍ ଫାଲେ କେନ୍ତା ବର୍ଷା ହେଇଛେ ଆଉ ସବୁ ଆମର୍ ଗଛ୍ ପତର୍ କେନ୍ତା ସୁନ୍ଦର ଦିଶୁଛନ୍। ଦେଖୁନ୍, ଶାଗୁଆ ଶାଗୁଆ ହେଇଯାଇଛନ୍ ନା, କେନ୍ତା ବଢ଼ିଆ ଦିଶୁଛେ। ଆଉ ଆମର୍ ଘରେ ତ ପାଏନ୍ ନା କହନ, ଯେତେ ଯେ ପୁରା ବନ୍ଧ ବାଗିର୍ ହେଇଛେ। ଗୁଟେ ବନ୍ଧ ତାକ ପାଏନ୍ ହେଇଛେ ଆର୍ ମଟର୍ ଲାଗିଛେ, ଶୁଭୁଥିବା ଆପଣମାନଙ୍କୁ, ଆବାଜ ଦଉଥିବା। ଆର୍ ବର୍ଷା ବି ଆଜ୍ ଷ୍ଟାର୍ଟ ହେଇ ଆସ୍ଲାନ। ଆଉ ଆମର୍ ସଫା ସୁତରା ଚାଲିଛେ, ଯେନେ କି ପାଏନ୍ ଜମି ଯାଉଛେ, ସେଟାକେ ଆମେ ସଫା କରୁଛୁଁ। ଆଉ ଆମର୍ କୁଆଁରୁ ପାଏନ୍ ଯାଉଛେ, ଦେଖୁନ୍, ଦୁଇ ତିନିଟା ମଟର୍ ଲାଗିଛେ ଆଉ ପାଏନ୍ ଯାଉଛେ। ନାହେଲେ ତ ଶୁଖେ ନାଇଁ ଘରର ପାଏନ୍। ତ ଦୁଆର୍ ଟିକେ ଆମର୍ ଖାଲି ଗଲାନ ନା, ସେଥିର୍ଲାଗି ଏନ୍ତା ହଉଛେ। ଆଉ ଆମର୍ ଛୁଆମାନଙ୍କୁ ଦେଖୁନ୍, ଉପର୍ ସଫା କରୁଥିଲେ ଯେ ଏଇଟା ସବୁ ଧରିକିରି ଯାଇଛେ ଗମଲା। ଆଜି ରବିବାରଟା ନା, ତାର୍ କାମ୍ ବଢ଼ିଛେ। ଏଲୋଭେରା କି ଇଟା ଜଗଉଛେ, ତାର୍ ଖାଲି ଏଲୋଭେରା କି ଯେନ ହଉ ଖାଲି ଜଗାବା, ତାର୍ ପସନ୍ଦ କେତେ ଯେ। ତ ଚାଲୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରୁଛନ୍। ଯେତେ ବି ନୂଆ ପୁନା ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ ମୋ ଚ୍ୟାନେଲ୍ରେ। ଆଉ ବର୍ଷା ବି ଷ୍ଟାର୍ଟ ହେଇଗଲାନ, ବର୍ଷୁଛେ ବି। ଇଟା ମତେ ଡାକଲା କେତେଟା, ଆ ମା କେନ ଜଗାମା ଯେ ଜଗାମା ଆ ବଏଲା। ତ ମୁଇଁ ବଏଲି କିନି ଇନ ସବୁଆଡ଼େ ପାଏନ୍ ହଉଛେ, ଉପରୁ ସବୁ ପାଏନ୍ ମାନେ ଝରୁଛେ, ତ କେନ ଜଗାବୁ? ଯେନ ଦେଲେ ବି ଏଲୋଭେରା ଗଛଟା ହେଇଯାଏସି, ତ ତୁଇ ଯେନ ହଉ ପକେଇଦେ ତ ସେଟା ହେଇଯିବା ବୋଲଛେଁ, ହେଲେ ସେ ନା ମାନୁଥାଇ। ଆଉ ଇଟା ଆମେ ଦେଖୁଥିଲୁ ସେ ଖପୁରୀ ପଣସ୍କେ କେନ୍ତା ହେବା, ତୁଲମା କାଁ ବୋଲୁଥିଲା ସେ ମୋର୍ ବୋହୁ। ତ ମୁଇଁ ବଏଲି କିନି ହଲଦିଆ ତ ଦିଶଲାନ, ଆଉ 2-4 ଦିନ ଯାଉ, ତାପରେ ଯାଇକି ତୁଲମା ବୋଲଛୁଁ। ଆର୍ ତାହାକେ ଛାଡ଼ିଦେଲୁ। ଆଉ ଇଟା ଦେଖୁନ୍ କେନ୍ତା ଜଗେଇଛନ୍, ଆର୍ ଲାଗି କରି ଜଗଉଛନ୍ ଗଛ୍କେ। ତ ଅଲଗା କେନ୍ ଗଛ୍ ଗୁଟେ ନାଇଁ ଜଗାବାର୍, ଏଲୋଭେରା ଗଛ୍କେ ଜଗଉଛନ୍। ଆଉ ଇଟା ଉପରୁ ଦେଖୁନ୍, ପୁରା ପାଏନ୍ ନିଝରୁଛେନ, ପଜରୁଛେନ। କାଣା ହେଇଛେ କି ଉପର୍ ଆଡ଼େ ବି ହେନ୍ତା ବାଏର୍ ମାନେ ଅଛେ, ବାଡ଼ା ମାନେ ଦିଆ ହେଇଛେ ନା, ସେ ବାଡ଼ା ତଲେ ଲିକ୍ ହେଉଛେ ଇଟା। ସବୁ ପାଏନ୍ ପୁରା ଝରଣା ବାଗିର୍ ବହୁତୁସି ଇଠାନେ। ଆଉ ଇଟା ଦେଖୁନ୍ ସାରୁ ଗଛ୍, ଆମର୍ ଯେନ୍ ସାରୁ ପତର୍ ନେଇଥିଲି, ତ ସେଟା କାଣା ହଉଛେ, ରେଗଉଛେ। ମାଖନ୍ ପାତଲ୍ ହୁଡ଼ା ଟିକେ ବେଶୀ ଦେଲେ କି ଶାଗ୍ ରାନ୍ଧି ହେବା। ଆର୍ ଟିକେ ବଡ଼୍ ବଡ଼୍ ହେଇଗଲାନ, ହେନ୍ତା ହେଲେ ବି ଖାଇ ନାଇଁ ହୁଏ। ଖାଲି ବେସନ୍ ଦେଇକିରି ରାନ୍ଧବ ତ ରାନ୍ଧବ, ନାଇଁ ହେଲେ ନାଇଁ ହୁଏ। ଆଉ ପାଏନ୍ ଦେଖୁନ୍ କେନ୍ତା ଜମିଛେ। ମୁଇଁ ତାହାକେ କହୁଛେଁ ଜଲ୍ଦି ଜଲ୍ଦି ଟିକେ ଜଗା, ନାଇଁ ହେଲେ ଫେରି ମେଘଟେ ଆଉଛେ ତ ସେଟା ଫେର୍ ଭିଜିଯିମା ଏଇନା। ଆଉ ଇଟା ଦେଖୁନ୍, ମୁଡ଼ା ଗଛ୍ ବି ଆନିକରି ଉପରେ ଥିଲା ଇଟା, ତ ଉପରୁ ଆନିକରି ତଲେ ଫେର୍ ଜଗଉଛନ୍। ତ ତଲେ ମାଟି ଦେଲେ ବି ଏଟା ନାଇଁ ହୁଏନ କାଏଁସି, କାଣା କି ଚେର୍ ମାନେ ସବୁବେଲେ ପାଏନ୍ ପାଉଥିଲେ କୁହି ଯାଏସି, ତ ହେନ୍ତା ନାଇଁ ହୁଏ। ଆଉ ଟିକେ ଢିପ୍ ଜାଗା ଥିବା, ଟିକେ ଡେଙ୍ଗ୍ ହେଇଥିବା ତ ସେଠାନେ ହେସି। ତ ଦୁଇ ଲୁକ ଏଟା ଜଗଉଛନ୍। ଟିକେ ଜାଗା ଅଛି ଯେ ଇନେ ଏଗା ପାଖେ ପାଖେ ଗଛ୍ ମାନେ ଜଗା ହଉଛେ, ସବୁକେ ପାଖେ ପାଖେ। ସବୁ ଗଛ୍କେ ଇନେ ଆନିକି ଜଗଉଛୁଁ, ବାକି ସବୁଆଡ଼େ ତ ପାଏନ୍ ହେଇଯାଇଛେ, ଆର୍ ଜଗାବାର୍ କେନ୍ ସିଆଡ଼େ ଆର୍ ଜାଗା ନାଇନ। ଆଉ ଦେଖୁନ୍, ଇନେ ନା ସବୁକେ ଦେଇ ଦଉଛନ୍, ତ ଇନେ ହେଲେ କେତେ ହେବା, ନାଇଁ ହୁଏ ବି। ମାନେ ଫେର୍ ଗଛ୍ ମାନେ ଦେଖୁନ୍ ଗଦେଇ ଦେଇଛନ୍, ବଙ୍ଗାଲୀ ମାନେ ରାନ୍ଧୁଛନ୍। ଆଉ କାଣା ଏଟା? ସେ ଉଇଲ୍ ଏଟା, ଉଇଲ୍ ଫିକିଛନ୍, ଫିକି ଦେ। ଏଟା ଉଇଲ୍ ଏଟା। ସେମାନେ ପକେଇଥିବେ, ଗଜା ହେଇଥିବା। ଚାଲୁନ୍, ଜଗେଇ ସାରୁନ୍, ତାପରେ କଥା ହେମା, ଆପଣମାନଙ୍କର କଥା ହେମି। ବହୁତ ବଡ଼ା ଉପରୁ ପାଏନ୍ ଝରୁଛି। ତ ଇଟା ଦେଖୁନ୍, ଫେରି କେତେ ଟିକେ ବର୍ଷା ହେଇଦେଲା। ହେଟା ଗଛ୍ ଜଗେଇକିରି ଆସ୍ଲା ପରେ ନି ବହୁତ୍ ଟିକେ ବର୍ଷା, କାଲି ଦିନ ଭର୍ ତ ବର୍ଷା ବହୁତ୍ ଟିକେ ହେଇଛେ, କେତେ ଟିକେ ବର୍ଷା ଯେ ନାଇଁ କହନ। ଇଟା ଏକା ବନ୍ଧା କରି ଯାଇଥିଲୁ ନ ତଲକେ, ଫେର୍ ଇଟା ବର୍ଷା ହଉଛେ। ତ ଦେଖୁନ୍, ନାଲି ମାନେ ପୁରା ଫୁଲ୍ ଫୁଲ୍ ପାଏନ୍ ଯାଉଛେ, ଆର୍ ତଲେ ଛୁଆମାନେ ଗାଧୁଛନ୍। ଆର୍ ଇମାନେ କେନ୍ ପାଏନ୍ ଗାଧୁଛନ୍ କହ ତ? ବର୍ଷା ପାଏନ୍ ତ ଗାଧୁଛନ୍ ଗାଧୁଛନ୍, ତାପରେ ଆମର୍ କୁଆଁରୁ ଯେନ୍ ଆମେ ଯେନ୍ ଛେଦଉଛୁଁ ମଟର୍ ଲଗେଇକରି, ସେଇ ପାଏନ୍କେ ଯାଇକିରି ଗାଧୁଥିଲା। ଏ ଛୁଆ ଗାଧୁଛେ, ତ ସେଟା କାଣା କି ହେଟା ବି ଆମର୍ ନାତି ହେବା। ତ ସେମାନେ ସେନା ଗଧା ପଧା କରୁଛନ୍ ଛୁଆମାନେ, ପଡ଼ାର ଛୁଆମାନେ ନା। ଆଉ ଇଟା ଦେଖୁନ୍, ମୁଇଁ ଉପରୁ ଆସ୍ଲି ଆଉ ମୁଇଁ ଭାବ୍ଲି ସେ ନଡ଼ିଆ ଫାଲି ଅଛି, ନଡ଼ିଆକେ ମୁଇଁ କୁରି ଦେସି ଆଉ ଖଜା କରି ପକାସି, ହେନ୍ତା ଭାବ୍ଲି ଆଉ ଇଟା କୁରି ପକଉଛେଁ। ଆର୍ କାଣା ହଉଛେ କି ଏନ୍ତା ନଡ଼ିଆ ଚଟନି ବାଟିଲେ ଛୁଆମାନେ ହେତେ ପସନ୍ଦ ନାଇଁ କରନ୍, ତ ଆପଣମାନେ ବି ଏନ୍ତା କରିପାରବେ। ଦେଖୁନ୍, ଭିଡ଼ିଓଟା ମୂଲରୁ ଶେଷ ତକ୍ ଦେଖିବେ, ଜାନିପାରବେ କେନ୍ତା କରି ମୁଇଁ କରୁଛେଁ। ଏନ୍ତା କରି କୁରି ଦେଲେ ବି ହେସି, ଆର୍ ଆପଣମାନେ ଯଦି ଗ୍ରାଇଣ୍ଡରରେ ବି ଗ୍ରାଇଣ୍ଡିଙ୍ଗ କରିଦେଲେ ବି ହେବା, ପିସ୍ ପିସ୍ କରି କାଟି ଦେଇକିନି ଗ୍ରାଇଣ୍ଡରରେ ପିସେଇ ଦେଲେ ବି ହେବା। ତ ଏଟା କୁରି ପକଉଛେଁ, କୁରି କରି ଥୁଇଦେମି, ତାପରେ ଯାଇକିରି କର୍ମା। ଆର୍ କାଣା ହଉଛେ କି ଲାଇଟ୍ ଆଜି ଯାଉଛେ ଆସୁଛେ ନ, ବର୍ଷା ହଉଛେ ନା, ସେଥିର୍ଲାଗି ବି ହେନ୍ତା ହଉଛେ। ଆର୍ ଗୁଟେ ଫାଲ ତ ଲାଇଟ୍ ବି ନାଇଁନ, ଯେନ୍ଟା କି ଇ ଗୁଟେ ସୁତପଡ଼ାର ଲାଇଟ୍ ବୋଧେ ନାଇଁନ, କାଟି ଦଉଛେ, କାଣା କି କାଣା ପୁଡ଼ି ଯାଇଛେ ବୋଲଛନ୍, ତ ହେନ୍ତା ହେଇଛେ। ଲାଇନ୍ ଆସ୍ଲେ ତାପରେ ଆମେ କର୍ମା, କୁରି କରି ମୁଇଁ ରଖିଦେଇଥିସି। ବର୍ଷା ହଉଛେ ଯେ ନାଇଁ କହନ, କେତେ ବର୍ଷୁଛେ। ଆର୍ ଆମେ ଇହାଛିନେ ବହ୍ନି କରି ଆସିଥିଲୁ, ଯେନ୍ଟା କି ସକାଲେ 8:30, 9 ବଜେ ଯାଇକରି ଉପର୍ ଛତ୍କେ ବନ୍ଧେଇଥିଲୁ। ତ ବନ୍ଧେଇ କରି ଆସିଛୁଁ କି ନାଇଁ ଆସିଛୁଁ, ଫେରି ବର୍ଷା ହେଇଛେ। ତ ବହୁତ୍ ବର୍ଷା ହଉଛେ ଆଉ ମଟର୍ ବି ଲଗା ପଡୁଛେ ଭିଜି ଭିଜି। ଛତା ଧଇଲେ ବି ତ ଫେର୍ ବି ମୋର୍ ମୁଡ଼ା ମୁଡ଼ା ପଡ଼ି ଯାଉଛେ ପାଏନ୍, ତ କେନ୍ତା ହେଇଛେ ଦେଖୁନ୍। ଚଲୁନ୍, ଇହାଛିନି ଖୁଆ ପିଆ ବି ସମସ୍ତଙ୍କର ସରଲାନ, ଆର୍ ରନ୍ଧା ବଢ଼ା କାଣା କି ଲାଇଟ୍ ଯାଉଛେ ଆଉଛେ, ତ ହେନ୍ତା ଅସୁବିଧା ହଉଛେ। ଆଉ ବର୍ଷା ହଉଛେ, ତ ଚାଲୁନ୍ ଇହାଛିନି ବନାମା, ଯେନ୍ ନଡ଼ିଆ ଫାଲି ଅଛେ ମୁଇଁ କୁରିଛେଁ, ସେଟାକେ ବନାମା ଆମେ। ନଡ଼ିଆର ଖଜା ବନାମା। ସୁଜି ଟିକେ ମିଶେଇକି ସେଥି ମୁଇଁ ଖଜା ବନେଇ ପକାମି। ଭାବଲି ଚଟନି ଟିକେ ବାଟ୍ମି ବୋଲି, ହେଲେ ଚଟନି ନାଇଁ ବାଟିନ। କାଣା ହେଲା କି ଟିକେ ବାସ୍ନା ଆସ୍ବା, ରହିଗଲେ ଟିକେ ବାସ୍ନା ଆଏସି ନା, ତ ସେଥିର୍ଲାଗି ନାଇଁ ବାଟି। ଆର୍ ଏତେ ଖରାପ୍ ନାଇଁ ହେଇଥେ, ଭଲ୍ ହେଇଥିଲା ନଡ଼ିଆଟା। ତ ମୁଇଁ ଭାବଲି ଖଜା କରିଦେସି ତ ସବୁ ଛୁଆ ଖାଏବେ। ଚଟନି ବାଟ୍ଲେ ନାଇଁ ହେନ୍ତେ ଛୁଆମାନେ ନାଇଁ ଖାନ୍, ଖାଲି ବଡ଼୍ ଲୋକମାନେ ଖାଏସନ୍। ତ ଚାଲୁନ୍, ଆଜି ଫେରି ଅଏଁସା ରଏବାରଟା, ତ ଅଏଁସା ଅଏଁସି ଖାଏବେ, ତ ହେନ୍ତା ଭାବିଛେଁ, ଆଉ ସେଟାକେ ମୁଇଁ ଖଜା କରି ପକାମି। ତ ଯଦି ଭିଡ଼ିଓଟା ଟିକେ ଭଲ୍ ଲାଗ୍ବା ତ ଲାଇକ୍ ଟେ କରବେ, ଆଉ ଯେନ୍ ମାନେ ନୂଆ ଅଛନ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରବେ। ମୁଇଁ ଯାହା ବି ନୂଆ ନୂଆ ଭିଡ଼ିଓ ଛାଡ଼ମି ସେଟା ଆପଣମାନଙ୍କର ପାଖକେ ପହଞ୍ଚି ଯିବା। ଆଉ ଚାଲୁନ୍ ବନାମା ଆଗ, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ଚାଲୁନ୍ ବନାମା, ନଡ଼ିଆର ଖଜା ବନାମା। ମୋର୍ ତାୱାକେ ଦେଖୁନ୍ ମୁଇଁ ବସେଇ ଦେଇଛେଁ, ମୋର୍ ତାୱାଟା ଗରମ୍ ହେଲାନ। ଗରମ୍ ହେଲା ପରେ ମୁଇଁ ଦେଇଛେଁ ଗୁଆ ଘି। ଆପଣମାନଙ୍କୁ ଯଦି ଗୁଆ ଘି ପସନ୍ଦ ଅଛେ ତ ଗୁଆ ଘି ଦେବେ, ଯଦି ପସନ୍ଦ ନାଇଁ ଲାଗ୍ବା ତ ଆପଣମାନେ ତେଲ୍ ଦେଇକରି ବି କରିପାରବେ। ଯେନ୍ତା ସୁଜି ଭାଜସୁଁ ହେନ୍ତା ଭାଜିଦେବେ। ଆର୍ ଦେଖୁନ୍ କେନ୍ତା ବଢ଼ିଆ ରେସିପିଟେ, ଆପଣମାନଙ୍କୁ ଆଶା କରୁଛେଁ ଭଲ୍ ଲାଗ୍ବା ଆଜିର ଭିଡ଼ିଓଟା। ତ ଦେଖୁନ୍, ମୁଇଁ ବଡ଼ ବଡ଼ ଦାନା ବାଲା ସୁଜି ନେଇଛେଁ। ଆପଣମାନେ ଚାହିଁଲେ ଛୋଟ୍ ଛୋଟ୍ଟା ବି ନେବେ, ବଡ଼ ବଡ଼ଟା ବି ନେବେ, ଏନ୍ତା କିଛି ଇଏ ନାଇନ। ଯେନ୍ଟା ଥିବା ଆପଣଙ୍କର ପାଖେ ସେଇଟାକେ ନେବେ। ବାକି ନଡ଼ିଆକେ ଟିକେ କୁରି ପକାବେ। ଆମର୍ ଲାଇଟ୍ ନାଇଁ ଥାଏ ବେଲେ ମୁଇଁ ନାଇଁ କୁରିନ, ଗ୍ରାଇଣ୍ଡର୍ ନାଇଁ କରି। ତ ହଁ, ଗ୍ରାଇଣ୍ଡର୍ କରିଦେଲେ ବଢ଼ିଆ ହେସି, ବାକି ଗ୍ରାଇଣ୍ଡର୍ ମୁଇଁ ନାଇଁ କରିନ, କୁରି ଦେଇଛେଁ। ତ ଆପଣମାନେ ଗ୍ରାଇଣ୍ଡର୍ କରି ପକାବେ, ବହୁତ ବଢ଼ିଆ ଖଜାଟେ ହେବା। ଆଉ ଦେଖୁନ୍, ମୁଇଁ ଅଧା ସୁଜି ଭାଜି ହେଲା, ତାପରେ ମୁଇଁ ନଡ଼ିଆକେ ଦେଇଦେଇଛେଁ। ଆର୍ ନଡ଼ିଆ ଆର୍ ସୁଜି ଦୁଇଟା ଭାଜି ହଉଛେ, ମୁଇଁ ଟିକେ ଲାଲ୍ କରି ଭାଜିଛେଁ, ତାପରେ ତାହାକେ ଅଲଗେଇ ଦେଲି। ଆର୍ ଦେଖୁନ୍, ପାଏନ୍ ପ୍ଲେଟେ ନେଇଛେଁ, ବେଶୀ ପାଏନ୍ ନାଇଁ ନେବେନ, ଇଟା ଆମକୁ ଶିରା ବନାବାର ଅଛେ। ତ ଆପଣମାନେ ତ ଜାଣିଥିବେ ଚିନିର ଶିରା ବନାବାଟା, ଫେର୍ ବି ମୁଇଁ କହିଦଉଛେଁ। ଦେଖୁନ୍, ପ୍ଲେଟେ ପାଏନ୍ ନେଇକରି ତାପରେ ମୁଇଁ ଦେଇଛେଁ ଇଲାଚି, ଇଲାଚି ନେଇଛେଁ, ତାପରେ ଦେଖୁନ୍ ଚିନି ଦଉଛେଁ। ତ ଇଟା ମତେ ଚିନି ଶିରା ବନାବାର ଅଛେ, ତ ମୁଇଁ ବେଶୀ ନାଇଁ ଜାଲି କରି ଧୀରେ ଧୀରେ ଜାଲୁଛେଁ ଗ୍ୟାସ୍କେ। କାଣା କି ଇଟା ଯଦି ଲୋରେ ଜାଲବ ତ ବହୁତ ବଢ଼ିଆ ସେ ଶିରା ହେଇଯାଏସି, ନାଇଁ ହେଲେ ବେଶୀ ଯଦି ଜାଲି ଦେଲ ନି ସେଟା ଉଡ଼ି ଯାଏସି, ପାଏନ୍ଟା ଶୁଖି ଯାଏସି ଆଉ ଶିରା କେତେବେଲେ ବନି ନାଇଁ ପାରେ। ପାଏନ୍ ଶୁଖୁଥିସିନ, ଖାଲି ପାଏନ୍ ଦେବାର୍କେ ପଡ଼୍ସି। ତ ଦେଖୁନ୍, ସ୍ଲୋରେ କରି କରି ମୁଇଁ ଘାଏ ଘାଏ ଚେକ୍ କରୁଛେଁ। ତ ତାର୍ ବାଗିର୍ ହେଲେ ନେ, ଚିନିଟା ଯଦି ତାର୍ ବାଗିର୍ ହେବା ସେତେବେଲେ କି ଦେବି। ଆର୍ ତାର୍ ବାଗିର୍ ହେଇଗଲା ପରେ ମୁଇଁ ଗ୍ୟାସ୍କେ ବନ୍ଦ କରିଦେଇଛେଁ। ଇଟା ଗ୍ୟାସ୍ ଚଲେଇକି ନାଇଁ କରି, ଆଉ ଗ୍ୟାସ୍କେ ମୁଇଁ ବନ୍ଦ କରିଦେଇଛେଁ, ତାପରେ ଏଇଟା ଦେଇଛେଁ। ତ ଆପଣମାନେ ବି ହେନ୍ତା କରବେ। ଆର୍ ଗ୍ୟାସ୍ ବନ୍ଦ କରିକରି ମୁଇଁ ସୁଜିକେ ଦେଇଛେଁ। ଆର୍ ସୁଜିର ଦାନା ଦେଖୁନ୍ କେତେ ବଡ଼ ବଡ଼ ଯେ ନି, ପୁରା ବାରି ହଉଛେ। ଆଉ ବହୁତ ବଢ଼ିଆ ଖଜାଟେ, ଆପଣମାନଙ୍କୁ ପସନ୍ଦ ଲାଗ୍ବା, ଖାଇକରି ବି ଦେଖିବେ, ବନେଇକରି ବି ଦେଖିବେ। ମୋରଟା ହେଟା ହେଇଗଲା, ପାଗିଦେଲି, ତାପରେ ମୁଇଁ ଓହ୍ଲେଇ ଦେଇଛେଁ। ଆର୍ ଟିକେ ଥଣ୍ଡା ହେବାକେ ମୁଇଁ ଛାଡ଼ିଦେଲି, 10-15 ମିନିଟ୍ ତକ୍ ତାକେ ମୁଇଁ ଛାଡ଼ି ଦେଇଛେଁ। ଆର୍ ଘି ହାତ୍ ଟିକେ ହେଇକରି ମୁଇଁ ଖଜା ବନଉଛେଁ। ଆର୍ ମୁଇଁ ଜାନିକରି କି ଏନ୍ତା ଭାଜିଛେଁ, କାଏଁଥିର୍ ଲାଗି କହନ୍ ତ, କଲର୍ ଆସ୍ବା ବୋଲିକରି ମୁଇଁ କରିଛେଁ। ଆର୍ କଲର୍ ବାଲା ବହୁତ ବଢ଼ିଆ ଦିଶୁଥିଲା ବି। ଆଉ ଗୁଟେ ଭିଡ଼ିଓ ମୁଇଁ ଆଗରୁ କରିଥିଲି, ସେଟା ପୁରା ଧଲା ଦିଶୁଥିଲା। ଧଲା ବି କରିପାରବେ ଆପଣମାନେ। ମୋର୍ ବଡ଼୍ ମାଇଁ ହେନ୍ତା କରି କରସନ୍। ମୋର୍ ବଡ଼୍ ମାଇଁର ଇଟା ତାଙ୍କର୍ ଖଜା ପସନ୍ଦ, ତାଙ୍କର୍ ଖାଏବାଟା ବି। ସେମାନେ ଯେତେବେଲେ ବି ଆମର୍ ବାରିରେ ନଡ଼ିଆ ଗଛ୍ ଅଛେ ନା, ତ ସେମାନେ ସବୁବେଲେ ଏନ୍ତା ଖଜା କରି ପକାନ୍। ତ ମାନେ ଦୁଇପହର୍ ବେଲେ ବି ସେମାନେ ଏନ୍ତା କାମ୍ କରି ପକାବେ, ଭାଜି ଭୁଜା କରି ସବୁ କରି ପକାବେ। ଆର୍ ମୁଇଁ ତାଙ୍କର୍ ସାଙ୍ଗେ ଏନ୍ତା ବସିକି ଲଡୁ ବନାମି, ତ ସବୁ ଜିନିଷ୍ ହେନ୍ତା। ଆର୍ ଇଟା ବେଲେ ତାଙ୍କର୍ନୁ ମୁଇଁ ଶିଖିଥିଲି, ଆର୍ ଦେଖିଥିଲି, କରିଥିଲି ବି। ତ ସେଥିର୍ଲାଗି ମୁଇଁ ଆପଣମାନଙ୍କୁ ସେୟାର କରିଦଉଛେଁ, ଜାନିପାରବେ। ଆଉ ଯଦି ଜାନିଥିବେ ବି ତ ଭଲ୍ କଥା, କମେଣ୍ଟ ବକ୍ସରେ ଜଣାବେ। ଆଉ ଯଦି ନାଇଁ ଜାନିଥିବେ ବୋଲେ ବି କରବେ। ଆଉ ପ୍ଲିଜ୍ ଭିଡ଼ିଓ ଟିକେ ଦେଖୁନ୍ ଆଉ ସପୋର୍ଟ ଟିକେ କରୁନ୍। ଦେଖୁଛନ୍, ମୋରଟା ବଢ଼ି ନାଇଁ ପାରୁଛେ, ମୋର୍ ଚ୍ୟାନେଲ୍ ଟିକେ ଗ୍ରୋ ନାଇଁ କରୁଛେ। ତ ଆପଣମାନଙ୍କୁ ସବୁବେଲେ ମୁଇଁ ରିକ୍ୱେଷ୍ଟ କରୁଛେଁ କି ଟିକେ ଭିଡ଼ିଓଟା ଦେଖୁନ୍ ଆଉ ସବସ୍କ୍ରାଇବ୍ ଟିକେ କରୁନ୍, ଯେନ୍ମାନେ ନୂଆ ଅଛନ୍। ତ ଇଟା ଦେଖୁନ୍, ମୋର୍ ଖଜା ମୁଇଁ ବନେଇଦେଲି, ଆଉ ଆପଣମାନେ ବି ଏନ୍ତା କରି ବନାବେ। ଏଇଟା ନାଇଁ ଧସ୍କେ, ତାମାନେ ଫାଟେନି, ବହୁତ ବଢ଼ିଆ ସେ ହେବା। ଟିକେ ଥଣ୍ଡାକେ ରଖିଦେବେ, ଥଣ୍ଡା ହେଲେ କି ଖାଇବେ, ଟାନ୍ ହେଇଯିବା ଥଣ୍ଡା ହେଲେ। ଆର୍ ଚିନି ପାକ୍ଟା ଦେଖିଲେ ତ, ଚିନି ପାକ୍ ହେନ୍ତା କରି କରବେ। ଆର୍ ମୋର୍ ଖଜା ଏତେ ହେଲା, ଛୁଆମାନେ ଆଜି ରଏବାରଟା ନା, ତ କେନ୍ତା ହଉଛେ ନାଇଁ କହନ। ଆଗେ ପଛେ ସମସ୍ତେ କାଣା ବନଉଛୁ ମା, କାଣା ବନଉଛୁ ମା ବୋଲୁଛନ୍, କେନ୍ତା ହଉଛନ୍। ତ ଚାଲୁନ୍, ଭିଡ଼ିଓଟା ଦେଖିବେ ଆଉ କମେଣ୍ଟ କରିବେ। ବଢ଼ିଆ ଖଜା ହେଇଛେ, ମସ୍ତ ହେଇଛେ, ବଢ଼ିଆ ଲାଗୁଛେ ବି। ଆଉ ଏନ୍ତା କରି ଆପଣମାନେ ବି କରିଦେବେ। ଯେନ୍ ସାମାନ ତାମାନେ ଫିକବାର୍ ଉପରକେ ଦେଖୁନ୍ ଯାଇଥିବା, ତ ଟିକେ କର୍ ଘେଙ୍ଗିଲିଆ ହେଇଯାଏସି, ଦେଖିବେ ନଡ଼ିଆ ଟିକେ ରହିଗଲେ। କେତେ ଦିନ ତାମାନେ ସୁବିଧା ଅସୁବିଧା, କେନ୍ ଦିନ କେନ୍ତା, ତ ହେନ୍ତା ସବୁବେଲେ କରି ନାଇଁ ହୁଏ ନା, ଯେନ୍ ଜିନିଷ୍ ଟେ ସଡ଼ନ୍ ପାଇଲେ ବି। ତ ହେନ୍ତା ରହି ରୁହା ଯାଇଥିଲେ ଫ୍ରିଜରେ ଥିବା ନା, ତ କିଛି ଖରାପ ନି ହୁଏ। ତ ଏନ୍ତା କରି କରି ପକାବେ ଲଡୁ। ଆର୍ ଛୁଆମାନଙ୍କର ବହୁତ ପସନ୍ଦ ଇଟା ଲଡୁ ଖାଇବାଟା। ତାହାଙ୍କୁ ହେଦେ ଚଟନି ବାଟିକି ଦେଲେ ଭଲ୍ ଲାଗେ, ତ ମୁଇଁ ଲଡୁ ବନେଇଦେଲି। ଆଜିର ଭିଡ଼ିଓଟା ଦେଖିଲେ, କେନ୍ତା ଲାଗଲା ଯେ ବତାବେ। ଯଦି ଭିଡ଼ିଓଟା ଟିକେ ବି ଭଲ୍ ଲାଗଲା ତ ଲାଇକ୍, ସବସ୍କ୍ରାଇବ୍, ସେୟାର କରିଦେବେ ଆଉ କମେଣ୍ଟ ବକ୍ସରେ ଜଣାବେ ଭିଡ଼ିଓଟା ମୋର୍ କେନ୍ତା ଲାଗଲା ଯେ। ଆଇନା ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଜୁହାର, ଗୁଡ୍ ନାଇଟ୍।